ହାଏ, ହ୍ୟାଲୋ ଗାଇସ୍, ମୋର୍ ନ୍ୟୁ ବ୍ଲଗ୍‌କେ ଆପଣଙ୍କୁ ସ୍ୱାଗତ ହେ। ତ ଫାଇନାଲି ଦେଖିପାରୁଥିବେ, ମୁଇଁ ଗୁଟେ ପାହାଡ଼ ଉପରେ ଅଛେଁ। ଇ ପାହାଡ଼ କେନ୍ ପାହାଡ଼ ବୋଲିକିରି ଭାବୁଥିବେ। ଏଇଟା ହଉଛେ ଆମର ବେମପୁର ବ୍ଲକରେ ଅଛେ, ଲୋକମାନେ ଅଧା ନେଇ ଜାନବାର୍ ତାଲି। ଏଇଟା ହଉଛେ ଦେଉଲଝିରି। ଆପଣମାନେ ବି ଆସୁନ୍, ବହୁତ ଭଲ୍ ଜାଗା ଅଛେ, ବହୁତ ମଜା ଲାଗୁଛେ। ଆସିକିରି ବୁଲିକିରି ଦେଖୁନ୍, ଜଙ୍ଗଲର ଭ୍ୟୁ ନଉନ୍, ମଠ ଅଛେ ଆରାମସେ। ତ ଏଇଟା ବହୁତ ବଢ଼ିଆ ଏଣ୍ଟ୍ରି ଅଛେ। ଦୁଇ ସାଇଡ୍ କଦଳୀ ଗଛ ଦୁଇଟା ଅଛେ। ଏଇଟା ଅନ୍ନ ଏନେ ବନା ଯାଇଛେ, ଆପଣମାନେ ଆସିଲେ ଏନେ ଖାଇପାରବେ ଅନ୍ନ। ତ ବହୁତ ସୁନ୍ଦର ଗଛ, ଆମ୍ବ ଗଛଟେ ଅଛେ, ବସିଛନ୍ ବଡ଼ ଗୁରୁଜନ ମାନେ। ତ ଉପରକେ ଗଲେ କାର୍ ଆସୁଛେ, ଆପଣମାନେ ନେଇକରି ଆସିପାରବେ। ତ ଦେଖୁନ୍ କେନ୍ତା ମସ୍ତ ଯେ ଭିଉ ଅଛେ ଜାଗା। ହାଏ। ତ ଉପରକେ କାର୍ ଗଲା, ନେଇକରି ଆସିପାରବେ। ତ ରାସ୍ତା ଅଛେ ଏଇଟା ଦେଖୁନ୍। କିଛି ଏନ୍ତା ଲୋକ୍ ଅଛେ, ଭିଉ, ଗୀତ ଚାଲିଛେ, ବହୁତ ଭଲ୍ ଲାଗୁଛେ। ଇଆଡ଼ୁ ଭିଉ ଦେଖି ପକଉନ୍ ଟିକେ। ଓ, ମସ୍ତ। ସେହି ପଙ୍କଜ ଚରଣେ ପଶିଲି ଶରଣ। ବକ୍ସ ଅଛେ, କାମ ଚାଲିଛେ ଧୀରେ ଧୀରେ ସବୁ। ମେନ୍ ମଠଟା ଏଇଟା ହଉଛେ ଜାଗାଟା। କେନୁ ଆସୁଛେ ଦେଖି ପକଉନ୍। କେତେ ଭଲ୍ ଅଛେ। ଗୀତ ଗଲା ହଉଛେ ଏଇନେ ନରସିଂହ ମହାପ୍ରଭୁଙ୍କର ବାବା ଏଇଟା। ଶ୍ୟାମ ଦେବୀ ଗନ୍ଧ ପୁଷ୍ପରେ ଶାରଦା ବେଣୀ ବର୍ଣ୍ଣେ କେବଳ ସମସ୍ୟାର। ପଞ୍ଜବନମାଳୀ ହରିତାରେ ମଦନେ କେଶମା ଧାତାର ପୂରଣେ ମହେଶ୍ୱରୀ ଲୋକମାତା ଠାକୁରାଣୀ। ଠାକୁରାଣୀ ସଂସାରରେ ମହିମଟେ ଆଦି ମାତା ଅଟନ୍ତି ମୋର ସ୍ୱାମୀ ବ୍ରହ୍ମାଣ୍ଡ କରତା ମୁହିଁ ସେ ପ୍ରଭୁଙ୍କର ଅଟେ ସୌନ୍ଦର୍ଯ୍ୟ। ମୋର ଆଳ ବାହିନୀ ଅଟେ ବିଧାତାର ଝିଅ ସର୍ବଦା ଧର୍ମପତ୍ନୀ। ପତି ଗୋଟିଏ ଧରଣ ଆସିଅଛ କହି କେ ଦେବ ଭିକ୍ଷା କରତେ ଦାନ ନାହାନ୍ତି ତ କେହି ପରସ୍ପର ସ୍ତୁତି ପାଇଲେ ଅଟନ୍ତି ଜଞ୍ଜାଳି। ଲଗାଇଲା ଅପରାଧ ମୋର ତୁଲେ କଳି ମନ୍ତ୍ର ଭାଗବତେ ମୁଁ ଯେ ଅଛି କର ଧରେ ତୁଣେ କହୁଛି ମତେ ଆରମ୍ଭ କରି ଆସିଅଛି ଗନ୍ଧ ପୁଷ୍ପ ଧରି ହୋଇ ସଜା ତହିଁ କଥା ମୁହିଁ କହିବି ତ ଆଜ। ମୂଲା ଚାଷ, ଭେଣ୍ଡି ଚାଷ। ଚାଷ ବି ହଉଛେ। ଏଟା ଉପରକେ ଯିବାର ଲାଗି ରାସ୍ତା। ତ କେନ୍ତା ହେଇଛେ ରାସ୍ତା ଦେଖୁନ୍। ଉପର ଯାଉଛୁ ଆମେ। ଏଟା ମଠର ଉପରକେ ଯିବା। ଉପରେ ଗଲେ ଝରଣା ଅଛେ, ପୁରା ଆରାମସେ ଗାଧବେ, ବହୁତ ଭଲ୍ ଲାଗ୍ସି। ତ ଇନର ଭିଉ ଟିକେ ଦେଖିଦଉନ୍ ଉପରୁ, ଆଉର୍ ଅଛେ ଭିଉ। ତ ଯୁଡ଼ି ହେଇଯାଉନ୍, ଦେଖିବେ। ପାହାଡ଼ ରାସ୍ତା ଏଇଟା। ଓହୋ, ପୁରା ମାଇଣ୍ଡ ବ୍ଲୋଇଂ ଅଛେ। ପ୍ୟାର ହେଇଯିବା ଭାଇ, ପ୍ୟାର ହେଇଯିବା ଥରେ ଯଦି ଆସବେ ଆପଣମାନେ। ଖାଲି ଆସି ଦେଖୁନ୍ କେବେ ଦେଉଲଝୁରି। ପୁରା ମସ୍ତ ସିନ୍ ମାନେ ଅଛେ। ଜାଗା ବୁଲବାର୍ ଲାଗି, ଅନ୍ନ ସେବନ ଗଲା କରିପାରବେ ଫ୍ରିରେ ଆସଲେ, ପଇସା ନାଇଁ ଲାଗବାର୍। ଆସୁନ୍ କେବେ ଦର୍ଶନ କରିକିରି ଯାଉନ୍। ଆମେ ତ ଆସିଛୁଁ। ଓଇ! ଖତରନାକ ରାସ୍ତା ପୁରା। ଓଃ। ନ କଲେ ତାଙ୍କ କଥାକୁ ମନି ଅପମାନ। ଦେଖୁନ୍, କେତେ ମସ୍ତ ଭିଉ ଅଛେ। ଏଟା ପୁରା ଉପର ଷ୍ଟେଜରେ ଅଛୁ ଆମେ ଆସିକିରି। ସବୁ ଆମେ ଯାଇ ଆସିବୁ ଗୋବିନ୍ଦ ସେବା କରିବାକେ ଚଳିବ ଦର୍ଶନ ଲାଭ ନାହିଁ। ବସି ମୂଢ଼ ଲୋକ ପ୍ରାୟ ଯାଉଅଛି ବଳେ ପଛେ ତଥାପି ଏଣେ ଆସି ଯେ ବସ୍ତ୍ର ହୋଇ ପିନ୍ଧି ଖଣ୍ଡେ ମାତର ପାଛୁଡ଼ା ତ ନାହିଁ ଦେବ। ପାହାଡ଼ ହେ ଦେଖ, ଏଟା ସେ ପାହାଡ଼ ହେ, କିଛି ପ୍ରକାର ଅଛେ, ତ ଦେଖା ଯାଉଥିବା ପାହାଡ଼ ଦେଖୁନ୍। କିଛି ପ୍ରକାର ଅଛେ ପାହାଡ଼ ହେ। ତ ଯୋଡ଼ି ହେଇଥାଉନ୍ ଲାଇଭ୍‌ରେ, ଆଗକେ ଯାଇକିରି ମୁଇଁ ଦେଖଉଛେଁ କେନ୍ତା କାଁ ଅଛେ। ସେ ପାହାଡ଼ ଉପର ଚଢ଼ୁଛେ, ମୁଇଁ ଗଲା ଏବେ ଯାଇକିରି ଉପର ଚଢ଼ବି। ତ ଦେଖୁଛ, ଭାଇ ଧରି ଯାଉଛେ ଉପରକେ। ଦେଖୁନ୍, ମୋର୍ ବ୍ୟାକ୍ ସାଇଡ଼୍ ଅଛେ ସେ, କେନ୍ତା ଯିବାକେ ପଡ଼ବା। ତ ମୁଇଁ ଗଲା ଯାଉଛେଁ, ଉପରେ ଚଢ଼ସି, ବହୁତ ମୁସ୍କିଲ ଅଛେ। ଏଟା ପାହାଡ଼, ଏଟା ଦେଖୁନ୍, ପାହାଡ଼କେ ମୁଇଁ ପହଲେ ପହଞ୍ଚି ଯାଇଛେଁ, ପାହାଡ଼ ଚଢ଼ୁଛୁ। ତ ଭିତରକେ ଚଢ଼ବାକେ ପଡ଼ବା କେନ୍ତା। ଏଟା କିଛି ସେଫ୍ଟି ଇନେ ନାଇଁନ କିଛି ଭାଇ। ଯିଏ ବି ଚଢ଼ବ ଟିକେ ଦେଖିକି ଚଢ଼ବ ଭାଇ, ଚଢ଼ଲାନ ଉପରେ। ତ ଇନୁ ନଜାରା ଦେଖୁନ୍, ମୋର୍ ବ୍ୟାକ୍ ସାଇଡ଼୍ କେନ୍ତା ଅଛେ, ଖତରନାକ ଭିଉ ଅଛେ ଭାଇ। ମୁଇଁ ବ୍ୟାକ୍ କ୍ୟାମେରା କରି ଦେଖାଉଛେ, ତ ଯୋଡ଼ି ହେଇଥାଉଁ। ତ ଏନ୍ତା ସିଢ଼ି ଅଛେ ପାଉଁ ଯାଏ, ପିଲାମାନେ ଗଲା ସାଡ଼ୁ ଆସୁଛନ୍। ତ ଏଇଟା କିଛି ଛଡ଼ ଅଛେ, ଦେଖୁନ୍, ସତର୍କରେ ଟିକେ ଚଢ଼ବେ। ମୁଇଁ ଗଲା ଚଢ଼ୁଛେଁ ସତର୍କରେ। ତ ନଜାରା ଏଇଟା ଅଛେ ପୁରା ସେ ପୋଲ୍ ଭିତରେ ମହାପ୍ରଭୁ ଅଛନ୍, ଦର୍ଶନ କରବେ। ତ ଖତରନାକ ଜାଗା ଅଛେ ଭାଇରେ। ଚଢ଼େଇ ମାନେ ଗଲା ଅଛନ୍। ହେ ପ୍ରଭୁ। ଏଟା ଭିତରକେ ଆସି ଯାଇଛେ ମୁଇଁ। ଯେ ପ୍ରଭୁ। ତ ଦେଖୁନ୍ କେନ୍ତା କିଛି ଅଛେ ଏଇଟା ଏରିଆ। ତ କିଛି ପ୍ରକାର ଭିଉ ଅଛେ। ତ ଦେଖୁନ୍। ପିଲାମାନେ ଗଲା ଏଇଟା ଚଢ଼ୁଛନ୍। ନଜାରା ଦେଖୁନ୍ ଟିକେ। ପୁରା ଡେଞ୍ଜର ଅଛେ ସିନ୍ ଭାଇ। ଦେଖିକିରି ଚଢ଼ବେ, ସ୍ଲିପ୍ ହଉଛେ। ତ ଦେଖ କେନ୍ତା ରାସ୍ତା ଅଛେ, ଏ ରାସ୍ତା ଥି ଆମକୁ ଯିବାକେ ପଡ଼ବା। ବରଗଛ ଗୁଟେ ଅଛେ ଉପରେ, ଆଉର୍ ବି କାଁ କାଁ ଅଛେ କହୁଛନ୍। ତ ଆମେ କେଭେ ନାଇଁ ଆସି, ମୁଇଁ ଯାଉଛେଁ ଉପରକେ। ଏ ଦେଖ, ଭୟଙ୍କର ରାସ୍ତା ଅଛେ ଭାଇ। ସାପ୍ ସୁପା ଗଲା ବାହାରବେ, ଟିକେ ଟିକେ ଡେଞ୍ଜର ରହେବା, ଟିକେ ଟିକେ ପାହାଡ଼ ରହେବା। ତ ଦେଖି ଚାହିଁକିରି ଚଢ଼ବେ, ଚେଷ୍ଟା କରବେ। ଯିଏ ବି ଆସୁଛନ୍ ଟିକେ ସେଫ୍ଟିରେ। ଏଟା ତ ବହୁତ ମୁସ୍କିଲ ଜାଗା ଅଛେ। ମତେ ମୋବାଇଲ ଥୋଇବାକେ ପଡ଼ବା, ହେଲା। ଏଟା ଗୁମ୍ଫା ଅଛେ, ଗୁମ୍ଫା ଭିତରକେ ଯିବାକେ ହବା। କାଣା ଅଛେ ଟିକେ ଦେଖମା ଗୁମ୍ଫାରେ। ଭାଇରେ, ବହୁତ ସତର୍କରେ ଯିବାକେ ପଡୁଛେ। ତ ଏନେ ହେତେ ଖାସ୍ କିଛି ନାଇଁ, ଏତେ ନ ଅଛେ। ନାଇଁ, ଉପରକେ ଯିବାକେ ପଡ଼ବା। ଇଆଡ଼େ ବୋଧେ ଯାଉଛନ୍। ଆଉ ନାଇଁ, ଉପରକେ କିଛି ନାଇଁନ। ତ ଆଉର୍ ଉପରକେ ଯାଇ ନାଇଁ ହୁଏ। ଲାଷ୍ଟ ଆଏ। ଇନ ଗୁଟେ ଅଛେ ପାହାଡ଼। ତ ଭାଇ ବସିଛେ ପୁରା ରଜା ହିସାବରେ, ପୁରା ମସ୍ତ ସିନ୍ ଅଛେ ୟାର, ଖତରା ଆଏ ରେ ପୁରା। ଓ ମାଇ ଗଡ୍, ମାଇଣ୍ଡ ବ୍ଲୋଇଂ ସିନ୍ ଆଏ। ତ ଇ ସାଇଡ୍ ଦେଖ, କେନ୍ତା ପାହାଡ଼ ଅଛେ, ପୁରା ମସ୍ତ ସିନ୍ ଅଛେ ୟାର। ओह, क्या नज़ारा है। ତାଇ ନି କି ବାଘଟେ ବାହାରତା। आहा, ये तो बाट घाट है, उतरने वाला का रास्ता है। ଆମେ ଭାଇ ଝରନା ନାଇଁ ପାଇଲୁ, ଫାଇନାଲି ଯାଉଛୁ ଆମେ ତଲକେ ଉତରି ଉତରି। हेलो गाइस, देख सकते हो, ये हमारा यहाँ पर सीन का ऐसा नज़ारा है। आप लोग क्या है?